ଜୁହାର, ଜୟ ମା ସମଲେଇ। ସ୍ୱାଧୀନ ବିଚାର, ମନର କଥା, ଭଏସ୍ ଅଫ୍ ସୋଲ୍ ପଡକାଷ୍ଟକେ ଆପଣମାନକୁ ସ୍ୱାଗତ। ମୁଇଁ ସ୍ୱାଧୀନ ପଣ୍ଡା। ଆଜିର ବିଷୟ ହଉଛେ ନୂଆଖାଇ। ଆପଣମାନେ ଜାନିଥିବେ, ପଶ୍ଚିମ ଓଡ଼ିଶାର ଗଣପର୍ବ ହଉଛେ ନୂଆଖାଇ, ଯେନ୍ଟାକି ଆମେ ପଶ୍ଚିମ ଓଡ଼ିଶାର ଲୋକମାନେ ବଡ଼ା ଉଷ୍ଣାକିଥି ମାନସୁଁ। ହେଲେ ଇ ନୂଆଖାଇର ତାତ୍ପର୍ଯ୍ୟଟା କାଣା ଏ? କେଭୁଁ ଆରମ୍ଭ ହେଲା? କେନ୍ତା ମାନସୁଁ? କାଁ କରି ମାନସୁଁ? କେନ୍ ଲଗନରେ ହେସି? ଆଉ ଆମର୍ ପଶ୍ଚିମ ଓଡ଼ିଶାର ଅଧିଷ୍ଠାତ୍ରୀ ଦେବୀ ମା ସମଲେଶ୍ୱରୀଙ୍କର ପାଖେ ନୂଆ କେନ୍ତା ଲାଗ୍ସି, ଆଉ କେନ୍ତା ଆମେ ବିଧି ବିଧାନଟା ଅଛେ, ତାର୍ ବିଷୟରେ ଆମେ ଟିକେ ଚର୍ଚ୍ଚା କର୍ମା। ଆଉ ଇ ସବୁ ଚର୍ଚ୍ଚା କରବାର୍ ଲାଗି ଆମର୍ ସାଙ୍ଗେ ଯିଏ ଅଛନ୍, ସେ ହଉଛନ୍ ଅମ୍ବିକା ଦା, ଆମର୍ ସମଲେଶ୍ୱରୀ ମନ୍ଦିରର, ସମ୍ବଲପୁର ସମଲେଶ୍ୱରୀ ମନ୍ଦିରର ମୁଖ୍ୟ ପୂଜକ ଭାବେ ସେ ଦୀର୍ଘ ବର୍ଷ ହେଲା କାମ କରି ଆସୁଛନ୍। ଆଉ ସମ୍ବଲପୁରରେ, ସାରା ସମ୍ବଲପୁରରେ ଅମ୍ବିକା ଦା କହିଲେ ତାଙ୍କର ଇଣ୍ଟ୍ରୋଡକ୍ସନ୍ ଦେବାର କିଛି ଦରକାର ନାଇଁନ। ଅମ୍ବିକା ଦା, ଆପଣଙ୍କୁ ସ୍ୱାଗତ କରୁଛେଁ। ନମସ୍କାର। ଦାଦା, ଇ ଆମେ ଯେ ନୂଆଖାଇଟା ମାନୁଛୁ ଦାଦା, ଇ ନୂଆଖାଇଟା ଆକ୍ଚୁଆଲି ମାନେ ଆମେ ତ ଜାଣିଛୁ ଯେ ନୂଆ ଧାନ, ଆମେ ନୂଆ ଚାଉଲ ମାକେ ସମର୍ପଣ କରିକି ନୂଆଟା ଖାଇସୁଁ ବୋଲିକରି, କିନ୍ତୁ ଇଟା କେଭୁ ପ୍ରଚଳନ ହେଇଛେ ଆଉ ସମଲେଇ ମନ୍ଦିର ନ କେନ୍ ଲଗନରେ ଇ ଚାଉଲଟା ଲଗାଯାଏସି ଆଉ କେନ୍ତା ଇତାର ବିଧି ବିଧାନ ହେ, ସମଲେଇ ମନ୍ଦିରର ନୀତିକାନ୍ତି କାଣା ହେ? ଦାଦା, ଟିକେ ଆମକୁ ଟିକେ ଭଲସେ ପ୍ରାଞ୍ଜଳ ଭାବେ ବୁଝେଇ ଦେତେ ବୋଇଲେ ଦର୍ଶକ ମାନେ ବି ଜାନି ପାରତେ ଦାଦା। ଦେଖୁନ୍, ପହେଲା କଥା ତ ଆମର୍ ସମ୍ବଲପୁର ପଶ୍ଚିମ ଓଡ଼ିଶାରେ ଇ ନୂଆଖାଇଟା କେଭୁ ହଉଛେ ଯେ, ମାନେ ସଠିକ୍ ତ କିଏ କହି ନାଇଁ ପାରନ୍। ହେଲେ ମୁଇଁ ଇଟା ମତେ ଆଜକୁ 58 ବରଷ ହେଲା, ମୁଇଁ ଯେଭୁ ଜାନଲିନ ଇ ନୂଆଖାଇ ମାନୁଛନ୍। ହେଲେ ଗୁଟେ ଜିନିଷ୍ କହେମି, ଇ ନୂଆଖାଇଟା ଯେନ୍ଟାକି କୃଷିଭିତ୍ତିକ ଗଣପର୍ବ ବୋଲି କହେସନ୍, ତ ଚାଷୀ ଯେନ୍ ଧାନ୍ ଯେନ୍ ଯୋଗେଇଥିସି, ଯେନ୍ ଧାନ୍ ଯେନ୍ ବାହାରସି ପହେଲା ଧାନ୍ଟା। ହଁ, ଆଉ ଗୁଟେ କଥା, ଇଥି ସାନ୍ ଧାନ୍ର ଆମେ ନୂଆ ଲଗାସୁଁ। ସାନ୍ ଧାନ୍ ହଉଛେ ସରିଆ, ଷାଠିଆ ଆଉ କଲାହୁଁସ୍। ଇ ତିନ୍ ପ୍ରକାର ଧାନ୍ ହଉଛେ, ସବୁ ତ ସାନ୍ ଧାନ୍ ଏଟା। ତ ଯାତେ ଷାଠିଆ ଆଉ କଲାହୁଁସ୍ ତ ନାଇଁ ହେବାର୍, ସରିଆ ଧାନ୍ ହଉଛେ। ଆଉ ଏଟା ମାନେ 60 ଦିନିଆ ଅମଲ୍ ହେସି। ତ ଇଟା ପହଲା ଧାନ୍ ବାହାରବା କି, ଇଟା ପୁରା ଧାନ୍ ତ ନାଇଁ ହେଇଥାଏ। ଇଟା କାଏଁ ହେସି, ଗୁରସିଆ ଥିବା ଆଉ ଚାଷୀ ଧାନ୍କେ ତୁଲସି, ଇଥିର୍ ମାନେ ବାହାର୍ କରସି କି ପହେଲା ମୋର୍ ଇଷ୍ଟ ଦେବୀକେ ଦେମି, ତାପରେ କି ମୁଇଁ ପାଏମି, ତାପରେ ସବୁ ଲୋକ୍ ପାଏବେ ବୋଲିକି ସେ ଭାବିଥିସି। ଆଉ ଯେତେବେଲେ ତୁଲସି ଆଜ୍ଞା, ଇଟା ହେନ୍ତା ନାଇଁ ତୁଲେ ସେ, ଇଟା ଧାନ୍ଟା ଗୁରସିଆ ହେଇଥିସି। କାଁ କରି ବୋଲି କହେଲେ, ଧାନ୍ ପାଚିଗଲେ ଚଢ଼େଇ ଚୁରୁଗୁନ୍ ଖାଇଦେବେ ବୋଲିକିରି ଇ ମାନେ ଆଘନୁ ତୁଲସି। ଆର୍ ତୁଲଲା ବେଲେ ଯେତେବେଲେ ଦେବୀଙ୍କର୍ ନିକେ ଆନବା, ସେ ଧୁତି ଗାମଛା ପିନ୍ଧବା, ପାଏନ୍ ନେବା, ସିନ୍ଦୁର୍ ନେବା, ନଡ଼ିଆ ନେବା, ଫୁଲ୍ ନେବା, ଗୁରସ୍ ନେବା, ସେନୁ ପୂଜା ପାଠ୍ କରବା, ଗୁରସ୍ ଧାର୍ ଦେବା, ମୁଡ଼ିଆ ମାରବା, ତାପରେ ସେ ଧାନ୍କେ ଆନବା। ଆମର୍ ନିକେ ଯେତେବେଲେ ଆନବା, ସେ ହେନ୍ତେ ଧୁତି ଗାମଛା ପିନ୍ଧିଥିବା, ଆଉ ସେ ଧରିକିରି ଆଏସି ଅଖିଆ ବିନା ଖାଇକିରି ସେ ପହେଲା ଧାନ୍ ଆନିକି ମତେ ଧରାବା, ତାରପରେ କି ଇନୁ ଗଲେ ଯେ ଖାନା ପିନା କରବା। ମାନେ ଚାଷୀଟା ଏଟା ତୁଲଲା କି ଧାନ୍କେ ଏକ ମୁହାଁ ହେଇକରି ସମଲେଇ ମା ନିକେ ଆଏସି କି ଦିନେ ଅଧେ ଛାଡ଼ି କରି? ନାଇଁ, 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 ଯେନ୍ ଦିନ ଆନସି ହେଇ ଦିନ ସେ ତୁଲବା, ପୂଜା ପାଠ କରବା। ହଁ। ଆଉ ଘରେ ତାର ଯେତ୍କି ଲୋକ୍ ଆଇବାର ଥିବା, ସବ୍ ରେଡି ଥିବେ। ହଁ। ଇ ତାର ଖେତୁ ପୂଜା ପାଠ କରିକି ବାହାରବା, ତାର ସାଙ୍ଗେ ବିଲ୍ ତାର ଘର ଲୋକ୍ ବି ଯାଇଥିସନ୍। ସେନୁ ପୂଜା ପାଠ କରି କରି ସେ ଧାନ୍ ଏକେ ସାଙ୍ଗେ ସବ୍ ଘରେ ରେଡି ହେଇଥିସନ୍। ଏକ ସୁରିଆ ଆନିକି ଆସେ, ବାଟେ କାଇଁ ଅଟକା ଅଟକି ନାଇଁ କି କିମ୍ବା କାଇଁ ପାଏନ୍ ଚାହା ବି ସେ ନାଇଁ ପିଏ, ଯେତେ ଟାଇମ୍ ତକ୍ ସେ ମତେ ନାଇଁ ଦେବା। ଆଚ୍ଛା। ଆଉ ଇଟା ଆମର୍ ଦେଖୁନ୍, ନୂଆଖାଇ ତ ଏନ୍ତେ ସମସ୍ତେ ଆଜ୍ଞା, ଯାର୍ ମାଟି ଘର୍ ଅଛେ, ଗୋବରରେ ଘର୍ ଲିପା ପୂଜା କରବେ, ସବୁ ବର୍ତନ୍ ଧୁଆ ଧୁଇ କରବେ, ମାନେ ନୂଆ ଖିଆ ବୋଲେ ସବୁ ନୂଆ ଯେନ୍ତା ହେବା, ସେମାନେ ସେନ୍ତା କରସନ୍। ଆଉ ଆମର୍ ମନ୍ଦିର୍କେ ଆନ୍ଲା ପରେ ଆମେ ସେଟା କାଣା କରସୁଁ, ସେ ଚାଉଲ୍କେ, ଧାନ୍କେ ପହେଲା ଶୁଖାମୁ, ଯଦି ଖରା ନାଇଁ ଦେବା ଭାଜବାର୍ ପଡ଼ବା, ସେ ଛାଲିକେ ଛଡ଼େଇ କରି ନୂଆଖାଇ ଦିନ ଚାଉଲ୍କେ ଚୁରମୁ, ଘରର୍ ଲୋକ୍ ଚୁରବେ, ଆର୍ ସେଥି ଗୁଆ ଘି, ମହୁ, ଗୁଡ଼୍, ଗୁରସ୍ ଦେଇକରି ନୂଆ ଚାଉଲ୍ ବନା ହେସି ସେଟା। ଆଚ୍ଛା, ଇଟା ତ ଗଲା ସେ ତାର୍ ନୂଆ ଚାଉଲ୍ କେନ୍ତା ବନା ହେସି ସେଟା ଗଲା। ଆଚ୍ଛା, ଲଗନ୍ଟା ଆମର୍ ବ୍ରହ୍ମ ମଣ୍ଡପର ପଣ୍ଡିତ ମାନେ ପରମ୍ପରା ମନ୍ଦିରେ ମା ନାଁରେ ଲଗନ୍ ବାହାର କରସନ୍। ହେନ୍ତେ ତ ପଞ୍ଚମୀ ତିଥି ମାନେ ଫିକ୍ସ କରାହେଇଛେ, ଯେନ୍ଟାକି ସରକାର ବାହାଦୁର 1992 ନୁ ଏଟା ଛୁଟି ଘୋଷଣା କରିଦେଇଛନ୍। ବହୁତ ଦିନ ହେଲା ଜନତା ଲାଗିଥିଲେ ଛୁଟି ଲାଗି। ବହୁତ ଦିନ ଲାଗିଥିଲେ। ହଁ। ଏଟା 1992 ନୁ ଏଟା ଲାଗୁ ହେଇଛେ ଏଟା ଛୁଟିଟା। ହଁ। ତ ଦେଖ ଦେଖ ବଏଲା ବେଲକେ ଆମର୍ ଛୁଟିଟା ହେଦିନ ହେଇଛେ, ହେ ଗୁଟେ ଦିନ ଆମର୍ ନୂଆଖାଇ ହେବା। କିନ୍ତୁ କେତେଟା ଡିଷ୍ଟ୍ରିକ୍ଟରେ ଇହାଦେ ବି ଅଲଗା ଅଲଗା ଦିନ ବି କରୁଛନ୍। ସେ କାଣା ଭାବିକରି କରୁଛନ୍ ସେଟା କହି ନାଇଁ ପାରେ। ହେଲେ ଆମର୍ ସମ୍ବଲପୁର ସମଲେଇ ମନ୍ଦିରେ ଆମେ ହେ ପଞ୍ଚମୀ ଦିନ କର୍ମୁ, ଖାଲି ଲଗନ୍କେ ଟାକିଥିସୁଁ। ଲଗନ୍ ଯେତେବେଲେ ବାହାରସି ଆମେ କାଁ କର୍ମୁ, ସେ ଲଗନ୍ ଦିନ ପହେଲା ମୋର୍ କାମ ହଉଛେ ଆଜ୍ଞା, ସବୁବେଳେ ଝୁଣ୍ଟି ଦେମି, ମାନୁ ପହେଲା ଝୁଣ୍ଟି ଦେମି। ତାପରେ ଯେନ୍ 115 ପାର୍ଶ୍ୱ ଦେବାଦେବୀ ଅଛନ୍, ସମସ୍ତଙ୍କୁ ଝୁଣ୍ଟି ଦେମି। ସେ ଅଧା ଘଣ୍ଟା 45 ମିନିଟ୍ ଆଗରୁ ଦେମି। ଆଚ୍ଛା, ମନେ ଦେଖୁନ୍, ଏଥର 10:33ରୁ 10:55 ଲଗନ୍ ଅଛେ। ତ 10:33 ଲଗନ୍ଟା ଇନ ଅଛେ। ମୁଇଁ କାଁ କର୍ମି, ଝୁଣ୍ଟି ଦେଇ ସାରିଲା ପରେ ଆମେ 10 ବଜେନୁ ପୂଜା ଆନବାର ଆରମ୍ଭ କର୍ମୁ ଘରୁ। ତ ଘରୁ ଯେନ୍ ପୂଜା ଆରମ୍ଭ କର୍ମୁ, ମୋର୍ ଘରୁ ତ ପହେଲା ଆଏସି, ତାପରେ କୋଦଣ୍ଡ ରାମ ରାୟ, ତାପରେ ସୋମନାଥ ରାୟ, ତାପରେ ଆମର ହେବା ପ୍ରଶାନ୍ତ ରାୟ ଘରୁ, ମାନେ ଚାରିଟା ଘରୁ ଆମର ପରମ୍ପରା ରହିଛେ ଆଗନୁ। ପହେଲା ଭୋଗ ଆଏବା। ସେ ଭୋଗ ଆସି ସାରିଲେ ଆମର ବେହେରା ଘରର ବି ଭୋଗ ଆଏସି। ସେ ବି ଭିତରକେ ନେସୁଁ। ଆର୍ ଠିକ୍ 10:25କେ ଆମେ ଇଥର ଆମେ ଗମ୍ଭୀରା ଭିତରକେ ଯିମୁ। ଆମେ ସବୁ ସଜବଜ କର୍ମୁ। ଭିତରେ ଗୁଟେ ଶଙ୍ଖଟେ ନେଇଥିସୁଁ, ଯେନେ ବାହାରେ ଲୋକମାନେ ଟାକିଥିସନ୍, ବଜା ବୁଜି ବଜାସନ୍। ଠିକ୍ 10:33 ହେବା, ଶଙ୍ଖ ବାଜବା। ଶଙ୍ଖ ବାଜଲେ ଆମର୍ ନୂଆ ଲାଗ୍ବା ଆରମ୍ଭ ହେବା। ଆଚ୍ଛା। ତ ନୂଆ ଲାଗି ସାରବା କି ଭିତରଟା 10:55 ତକ୍ ଟାଇମ୍ ଅଛେ ଆମର୍। ସେ 10:55 ତକ୍ ଟାଇମ୍ ଅଛେ, ହେଲେ ଆମେ ଭିତରୁ ବାହାରମୁ 11, 11:05 ଆଡ଼େ ବାହାରମୁ। ତାପରେ ଆମର ଯେ 115 ପାର୍ଶ୍ୱ ଦେବାଦେବୀ ଅଛନ୍, ସେମାନଙ୍କୁ ନୂଆ ଲଗେଇ ସାରିଲା ପରେ ଇଆଡ଼େ ଆଳତି କରାହେବା। ଇଆଡ଼େ ଆଉ ତିନିଟା ମନ୍ଦିର ଯାଏସନ୍, ଆମର ଯୁଡ଼େ ପୂଜାରୀ ଯାଏସନ୍, ଯେନ୍ଟା କି ଆମର ଧୁକାପଡ଼ାର ଘିକୁଣ୍ଡି ମନ୍ଦିର ଅଛେ, ସୁନାରୀପଡ଼ାର ଅଛେ ହନୁମାନ ମନ୍ଦିର, ଆଉ କେଉଁଟପଡ଼ାର ଅଛେ ଘୋଡ଼ାଧାର ମନ୍ଦିର। ଇଟା ମା'ଙ୍କର ସାଙ୍ଗେ ଲିଙ୍କ ଅଛେ ବୋଲି ଆମର ପୂର୍ବଜ ମାନେ କହିଛନ୍। ଆଉ ଆଗନୁ ଯେନ୍ତା ପୂଜା ପାଠ କରୁଥିଲେ ଆଜ୍ଞା, ଇହାଦେ ବି ସେ ପୂଜା ପାଠ ଚାଲିଛେ। ଏତ୍କି ଯେ ଆଗ ତ ରାଜା ଯେ ହିସାବେ କରୁଥିଲେ, ହେ ହିସାବେ ତ ଆମେ କିଏ ନାଇଁ କରବାର୍। ରାଜା ତ ବହୁତ ଆଡ଼ମ୍ବର ହିସାବେ କରୁଥିଲେ, କିନ୍ତୁ ଆମେ ପାରୁ ପର୍ଯ୍ୟନ୍ତ ଯେତ୍କି କରବା କଥା କରୁଛୁଁ। ତ ନୂଆ ଲାଗି ସାରିଲା ପରେ ଭକ୍ତମାନେ ଟିକେ ଟିକେ ନୂଆ ଚାଉଲ୍ ନେସନ୍, ଆଉ ପିଠା ଟିକେ ଟିକେ ନେସନ୍। ଘରେ ତାଙ୍କର ଇଷ୍ଟ ଦେବୀକେ ସେମାନେ ଅଲଗ୍ ପୂଜା କରବେ, ତାକେ ଅଲଗ୍ ରଖି ଦେଇଥିବେ। ତାଙ୍କର ଘରର ପୂଜା ସରିଲେ ତାଙ୍କର ପରିବାର, ତାଙ୍କର ଘରର ସେ ନୂଆ ଚାଉଲ୍ ଆଉ ମା ଇଷ୍ଟ ଦେବୀର ନୂଆ ଚାଉଲ୍ ମିଶେଇକରି ଖାଏସନ୍। ହଁ, ଏଥି ଆଉ ଗୁଟେ ଜିନିଷ ଆଜ୍ଞା, ତ ନୂଆଖାଇ କଥା କହିଲି, ଫେର୍ ନୂଆଖାଇ ଇଟା ଗୁଟେ କଥା ଅଛେ, ଯେନ୍ ଦେଖୁନ୍ ଆଜ୍ଞା, ଆମର୍ ଡେଲି ଭୋର୍ 5 ବଜେ ମଙ୍ଗଳ ଆଳତି ହଉଛେ। ହେଲେ ଆମର୍ ସମଲେଇ ମନ୍ଦିରରେ କାଣା କରାଯାଏସି, ନୂଆଖାଇ ଦିନ ଯେହେତୁ ନୂଆ ଚାଉଲ୍ ପହେଲା ଲାଗ୍ବା ମା'କେ, ସେଦିନ ଆମର୍ ମଙ୍ଗଳ ଆଳତି ନାଇଁ ହୁଏ। ହେଲେ ଯେନ୍ 4:30 ବଜେ ଯେନ୍ତା ମନ୍ଦିର ଖୁଲସୁଁ, ଯେନ୍ତା ମନ୍ଦିର ଖୁଲମୁ, ହେଲେ କାହାର ଦର୍ଶନ ନାଇଁ ହୋଇପାରେ। ଆମେ କାଁ କରସୁଁ, ମା'ଙ୍କୁ ଗଧେଇ ପଧେଇ କରି, ନୂଆ ଶାଢ଼ୀ ପିନ୍ଧେଇ କରି, ପାଟ ପିନ୍ଧେଇ କରି, ଅଲଙ୍କାର ପିନ୍ଧେଇ କରି, ଫୁଲମାଲ ପିନ୍ଧେଇ କରି ମନ୍ଦିରଟା ବନ୍ଦ କରିଦେସୁଁ। ଇଥିର୍ଲାଗି ବନ୍ଦ କରିଦେସୁଁ, ନୂଆ ନାଇଁ ଲାଗ୍ବାର ତ କାହାରି ଦର୍ଶନ ନାଇଁ, ଆମେ ବି ଦର୍ଶନ କରି ନାଇଁ ପାରୁ। ନୂଆ ଲାଗି ସାରବା, ତାପରେ ଆଳତି ହେବା, ଆଳତି ହେଇ ସାରଲା ପରେ ଫେର୍ ଦର୍ଶନ କରିବେ ଲୋକ୍। ଇଟା ଆମର, ଇଟା ପରମ୍ପରା। ହଁ, ଆମର୍ ଘର୍ ମାନକେ ବି ଯେନ୍ତା ଆମେ ନୂଆ ଖାଇ ସାରିଲା ପରେ, ସବୁ ସାରି କରି ଯେନ୍ତା ପରିବାର ଲୋକ୍ ମାନେ ଦେ ଦେବତା ଦର୍ଶନ କରବାର୍ ଲାଗି ବାହାରସନ୍। ବେସ୍, ବେସ୍, ବେସ୍। ମା ସମଲେଇକେ ପହେଲା ଦର୍ଶନ। ବେସ୍, ବେସ୍, ବେସ୍। ଆଉ ନୂଆଖାଇ ଦିନ ପହେଲା, ହଁ। ଆମର ଗୁଣିଖାଇ ଆଉ ନୂଆଖାଇ ଯେନ୍ ଯୁଡ଼େ ଅଛି, ଗୁଣିଖାଇ ଦିନ ଆମେ କାଁ କରସୁଁ? ପହେଲା ଆମର୍ ଘରେ ପୂଜା କରସୁଁ, ତାପରେ ମାନ୍ ନିକେ ଆସୁଁ। ହେଲେ ନୂଆଖାଇଟା ପହେଲା ମାନ୍ ନୁ ପୂଜା ହେବା, ତାର୍ ପରେ କି ଘରେ ପୂଜା ହେବା। ଆଚ୍ଛା। ଘରର୍ ଯେନ୍ ପୂଜା ଲଗନ୍ ନାଇଁନ। ଯେତେବେଲେ ଆମେ ମନ୍ଦିରରେ ପୂଜାରୀ ହେଉଁ, ଲୋକ୍ ବାକ୍ ବହୁତ ଭିଡ଼, ତ ସେ ଭିଡ଼କେ ଦେଖିକି ଆମେ ଘରେ ସେ ହିସାବେ ପୂଜା କରସୁଁ। କିନ୍ତୁ ନୂଆଖାଇର ଏଇଟା ମାନେ ଏଇଟା। ଆଚ୍ଛା ଦାଦା, ଆଉ ଗୁଟେ ଜିନିଷ୍, ଆପଣ ଯେନ୍ତା କହିଲେ କି ବିଭିନ୍ନ ଡିଷ୍ଟ୍ରିକ୍ଟରେ ଇହାଚିନ୍ ବି ଅଲଗା ଅଲଗା ଲଗନ୍ ମାନେ ହଉଛେ, ତ ଆମେ ଇଟା ଏନ୍ତା ଭାବମା କାଏଁ ଯେ ସେ ଟାଇମରେ ଯେତେବେଲେ ରାଜା ରାଜୁଡ଼ି ଶାସନ ଚାଲୁଥିଲା, ଯେନ୍ତା ବିଗତ ଦିନରେ ମୁଇଁ ଦାଦା ଗୁଟେ ସାଙ୍ଗେ ବସିଥିଲି, ସେ ଦାଦା କହୁଥିଲେ ଯେନ୍ତା ଯେ ରାଜା ମାନେ ତାଙ୍କର୍ ଅଧିଷ୍ଠାତ୍ରୀ ଦେବୀ ତାଙ୍କର୍ ନାଁରେ ଲଗନ୍ ସୁଝଉଥିଲେ। ହଁ। ବେଲେ ତାର୍ ହିସାବରେ ଯେନ୍ତା ଆମର ସମ୍ବଲପୁରର ସମଲେଶ୍ୱରୀ, ବଲାଙ୍ଗୀରର ପାଟନେଶ୍ୱରୀ, ସୋନପୁରର ଯେନ୍ତା ସୁରସୁରୀ, ସୁରସୁରୀ। ତାପରେ ଆମର ଇନର ମାଣିକେଶ୍ୱରୀ। ମାଣିକେଶ୍ୱରୀ, ଭବାନୀପାଟଣା। ତ ସବୁ ରାଜା ମାନଙ୍କର ଅଲଗା ଅଲଗା ଅଧିଷ୍ଠାତ୍ରୀ ଦେବୀ, ସେଇ ହିସାବରେ ସେମାନେ ଲଗନ ସଜଉଥିଲେ। ହଁ। ହେଲେ ଆଜି ବି ଏନ୍ତା ବିଭିନ୍ନ ଡିଷ୍ଟ୍ରିକ୍ଟରେ ସେ ଦେବୀଙ୍କର ହିସାବରେ ଲଗନ ସଜେଇ କରି ସେମାନେ ଅଲଗା ଲଗନରେ ନୂଆ ଖାଉଥିବେ କେଁ? ହଁ, ଖାଉଛନ୍, ଖାଉଛନ୍, ଅଲଗା ଅଲଗା ହଉଛେ ବି। ଦାଦା। ଏଇଟା ଆମର କଳାହାଣ୍ଡିରେ ସେ ବି କେନ୍ଥର ପଞ୍ଚମୀ କି କରୁଛନ୍, କେନ୍ଥର ସେ ତାଙ୍କର ଷଷ୍ଠୀ କି ହଉଛେ, ଯେବେ ଯେନ୍ତା ତାଙ୍କର ଲଗନ ବାହାରୁଛେ, ସେନ୍ତା ଖାଉଛନ୍ ସେମାନେ। ଆଚ୍ଛା। ହେଲେ ଆମରଟା ପୁରା ପଞ୍ଚମୀ ଫିକ୍ସ ମାନେ ଫିକ୍ସ। ଆମରଟା ପୁରା ଫିକ୍ସ ଅଛି, ପୁରା ଫିକ୍ସ ଅଛି। ଆଚ୍ଛା, ମୁଇଁ ଆଉ ଗୁଟେ କଥା ଖାଲି ପଚରାମି ଦାଦା, ଏଇ ନୂଆଖାଇ ବାବଦରେ ଆପଣ ଇଟା ଭଲସେ ଜାନୁଥିବେ ଯେ ଇ ଯେନ୍ ପଶ୍ଚିମ ଓଡ଼ିଶାରେ ଯେନ୍ ଗୁଟେ ଦିନର ଛୁଟି ସରକାର ଡିକ୍ଲେୟାର କଲେ, ବେଲେ ଇ ଯେନ୍ ଦିନଟା ଡିସାଇଡ୍ ହେଲା, ଇ ଦିନ ଡିସାଇଡ୍ ହେଲା ପରେ ଆପଣଙ୍କୁ ବିଭିନ୍ନ ଅଞ୍ଚଳରୁ, ବିଭିନ୍ନ ଡିଷ୍ଟ୍ରିକ୍ଟରୁ ଯେନ୍ ତାର୍ ମାନେ ଦେବୀ ମାନେ, ଯାହାର ଅଧିଷ୍ଠାତ୍ରୀ ଦେବୀ ମାନେ ବି ଅଲଗା ଅଲଗା ଅଛନ୍, ସେମାନଙ୍କର ତରଫରୁ ବି ଆପଣଙ୍କୁ କିଛି ମାନେ ଭୋଗ ପ୍ରସାଦ ନେଉତା ଟାଇପର ଆଏସି କି କେନ୍ତା? ନାଇଁ, ଆମକୁ କିଛି ନାଇଁ ଆସେ, କେନ୍ସି ଆଡୁ କିଛି ନାଇଁ ଆସେ। ମାନେ ଯେନ୍ ଅଞ୍ଚଳରେ ସେ ଅଞ୍ଚଳ ବେସ୍, ବେସ୍, ବେସ୍। ଆମର ସମ୍ବଲପୁରରେ, ଆମର ସମଲେଇ ଇଷ୍ଟ ଦେବୀ। ତ ସବୁ ଲୋକ, ଯେତ୍କି ଲୋକ ସମ୍ବଲପୁରରେ ଖାଉଛନ୍, ଇ ପାଖେ ଅନ୍ତରେ ଯେତ୍କି ଲୋକ ଖାଉଛନ୍ ନୂଆ, ସମସ୍ତେ ମା ଲଗନ ପଚାରସନ୍, ମା ଲଗନ ସଲେ କି ସେମାନେ ଘରେ ପୂଜା କରସନ୍। ମନେ କରୁନ୍ କିଏ ନାଇଁ ବି ଆସିପାରିଲେ, ମାନେ ନୂଆ ଚାଉଲ ନେବାର୍ ଲାଗି, ତ ଟାଇମ୍ ତ ସମସ୍ତେ ଜାନିଛନ୍। କାଁ କରି ଇହାଦେ ତ ମାନେ ଟିଭି, ପେପର ତ ବହୁତ ଆଗକେ ବଢ଼ିଗଲାନ। ମାନେ 2 ଦିନ 4 ଦିନ ତକ୍ ସେ ଲଗନ ଦଉଛେ, ସେ ଲୋକମାନେ ଦେଖୁଛନ୍। ସେଇ ଲଗନ ଲାଗି ସାରିଲେ ଆମେ ଘରେ ପୂଜା କରମୁ ଲୋକ କହେସନ୍, ଆଉ ହେନ୍ତା ବି କରୁଛନ୍ ବି ଲୋକ। ସେ ହିସାବେ ସେମାନେ ନୂଆ ଲଗାସନ୍ ଘରେ ଖାଏସନ୍। ଦାଦା, ଆଉ ଗୁଟେ ଜିନିଷ୍, ସମଲେଇ ମନ୍ଦିରରେ ଯେନ୍ଟା ଏଭେ ରିସେଣ୍ଟଲି ଆମର ସମଲେଇ ମାର ଆଳତି ଯେନ୍ ହେସି, ସେ ତାର ଗୁଟେ ଲାଇଭ୍ ପ୍ରୋଗ୍ରାମଟେ, କାର୍ଯ୍ୟକ୍ରମଟେ ଆରମ୍ଭ ହେଇଛେ। ତ ଆପଣ ଇଥର ନୂଆଖାଇର କିଛି ଲାଇଭ୍ ପ୍ରୋଗ୍ରାମ କାର୍ଯ୍ୟକ୍ରମର ବ୍ୟବସ୍ଥା କରିଛନ୍? ନାଇଁ, ଆମର କେତେଟା ଗୁପ୍ତ ପୂଜା ଅଛି, ଆଚ୍ଛା। ଯେନ୍ଟା କି ଆମେ ବାହାରକେ ପ୍ରକଟ କରି ନାଇଁ ପାରୁ, କିମ୍ବା ଆମେ ଫଟୋ ବି ଉଠେଇ ନାଇଁ ପାରୁ। ହଁ। ଯେନ୍ତା ଆମର ଜଗନ୍ନାଥ ମନ୍ଦିରରେ ବ୍ରହ୍ମ ଯେନ୍ତା ଗୁଟେ ଇଏ କରିଦେଲେ, ଆମର ଏନ୍ତା କେନ୍ସି ପ୍ରକାର ନାଇଁ ହୁଏ। ଆଚ୍ଛା। କାଁ କରି ବୋଲି କହିଲେ, ଆମର ଗୁଟେ ପୂଜା ଗୁପ୍ତ ପୂଜା ନୁହେଁ, ଆଉ ବି କେତେଟା ଅଛି ଗୁପ୍ତ ପୂଜା, ଯେନ୍ଟା କି ଆମେ ମାନେ ଆମର ଯେନ୍ ମାନେ ପୂଜାରୀ ମାନେ ଆମେ ବିହା ହେଇଥିମୁ, ସେମାନେ ଖାଲି ଦେଖିପାରବେ, ନା ତ ମୋର୍ ପୁଅ ବି ବିହା ନାଇଁ ଥିବା, ସେ ବି ଦେଖି ନାଇଁ ପାରେ। ଆଚ୍ଛା। ହେନ୍ତା କେତେ ଗୁପ୍ତ ପୂଜା ମାନେ ଅଛି, ହେଥିଲାଗି ଏଇଟା ଆମେ ଲାଇଭ୍‌ରେ ନାଇଁ ଛାଡ଼ି ପାରୁ। ଆଚ୍ଛା। 2 ନମ୍ବର କଥା, ଆମର ଇ ଯେନ୍ ପୂଜା ଇନ ଲଗନ ଯେନ୍ତା ମାର୍ ହିସାବରେ ହିଁ ଲଗନ ସୁଝା ହେସି, ତ ମା ହିସାବରେ ପ୍ରସାଦ ଲାଗ୍ସି? ହଁ। ମାର୍ ହିସାବରେ କାର୍ଯ୍ୟକ୍ରମଟା ହେବା, ତାପରେ ତାର୍ ପରେ ମା'ଙ୍କନୁ ଯେତେବେଲେ ଆପଣ ପ୍ରସାଦ ଲଗେଇକରି ବାହାରଲା ପରେ 500 ଦେବା ଦେବୀ ଯେନ୍ତା କଲେ 105ଟା ଦେବା ଦେବୀକେ ପ୍ରସାଦ ଲଗାସନ୍। 115। 115। ତାରପରେ ପାଖର ଆଉ ଦୁଇ ତିନିଟା ମନ୍ଦିର ଯେନ୍ତା କହିଲେ କି ନିୟମରେ ଅଛି, ଆଦିମ ଯୁଗରୁ ଆମର ଚାଲିଛେ, ମା'ଙ୍କର ସାଙ୍ଗେ ସମ୍ପର୍କ ଅଛି, ଆମେ ସେନକେ ବି ଯାଏସନ୍ ଆଉ ଭୋଗ ଲଗାସନ୍। ବେଲେ ଏନ୍ତା କିଛି ନିର୍ଦ୍ଧାରିତ ସମୟ ଆମର ଜନତାକେ ଆପଣ କହିପାରବେ କି ଯେନ୍ ଟାଇମରେ କି ଆମେ ଭାବମୁ ଯେ ସବୁ ଦେବା ଦେବୀଙ୍କୁ ପ୍ରସାଦ ଲାଗିଗଲାନ, ଇହାଜିନ୍ ଆମର ଘରେ ଆମେ ପୂଜାଟା ଆରମ୍ଭ କରମୁ ବୋଲିକରି? ଆମକୁ ସେତ୍କି ଟାଇମ୍ ଦରକାର। କହବାର୍ ଲାଗି ଇହାଦେ ଏନ୍ତା ଆପଣ ଯେନ୍ତା ଗୁଟେ ଇହାଦେ ଇ ଜରିଆରେ ଆମେ ଯେନ୍ତା ଲୋକକୁ ଜଣେଇ ପାରୁଛୁ କିଛି ଜିନିଷ୍, ସେ ଟାଇମ୍‌ରେ ମାନେ ଆମକୁ ଏନ୍ତା କିଛି ସୁବିଧାଟେ ମିଲଲେ ଆମେ ଜଣେଇ ବି ଦେମୁ କି ସବୁ ପୂଜା ପାଠ ଆମର ସରିଗଲା ବୋଲିକି। ହେଲେ ଗୁଟେ ଜିନିଷ ଆଜ୍ଞା, ଯେନ୍ ଲଗନଟା ବାହାରୁଛି, ଅସଲଟା ସେଟା, ମାନେ ଯେନ୍ ଲଗନଟା ଆମର ମାନୁ ଯେନ୍ ଲଗନଟା ବାହାରୁଛି, ସମସ୍ତ ସବୁ ଲୋକ ଜାନୁଛନ୍। ସେ ହିସାବେ ଲୋକ ନୂଆ ଖାଇବେ। ଏ ନୂଆ ଇଆଡ଼୍ ସିଆଡ଼୍ କଲେ ବି ନୁହେଁ କଥା। କିନ୍ତୁ ମୁଇଁ ହେଟା କହବାର୍ ଲାଗି ଚାହୁଁଥିଲି ଯେ ଲଗନଟା ତ ବାହାରୁଛେ ମା'ଙ୍କର ନାଁରେ। ହଁ। ତ ତାର୍ ମାନେ ହଉଛେ ମା ସେତେବେଲେ ନୂଆ ଖାଏ। ହଁ। ତ ପୁଅମାନେ ତ ମା ନୂଆ ଖାଇ ସାରିଲା ପରେ ଖାଇବେ। ହଁ, ହଁ, ହଁ। ବେଲେ ସେ ସମୟଟା କେତେ ଟାଇମର ଗ୍ୟାପ୍ ଦେବାର କଥା ମିନିମମ୍? ଦେଖୁନ୍, ବେସ୍। ଦେଖୁନ୍, ଇଟା ଯେନ୍ତା 10:33ରୁ 10:55 ଲଗନ ବାହାରଲା। ଦାଦା। ସବୁ ଲୋକମାନେ ସବୁ ଥର ଜାନୁଛନ୍। ଦାଦା। କେନ୍ଥର 9ରୁ 9:45 କି 9:25 ଏନ୍ତା ବାହାରୁଛେ। କେନ୍ଥର 8ରୁ କେତେ ଏନ୍ତା ବାହାରୁଛେ। ଯେନ୍ ଟାଇମଟା ମନେ କରୁନ୍ 9:25ରୁ 9:50 ତକ୍ ଟାଇମ୍ ହେଲା। ତାରପରେ 10:30, 40 ମିନିଟ୍, 50 ମିନିଟ୍ ଛାଡ଼ି କରି ଘରେ ପୂଜା ପାଠ କରବାର୍ କଥା। ଏଥିର୍ ଲାଗି ବୋଲିକି ଯେହେତୁ ମା'ର ପାର୍ଶ୍ୱ ଦେବା ଦେବୀ ମାନଙ୍କୁ ବି ଲାଗି ସାରତା, ଆର୍ ସବୁ ଲୋକ ଘରେ ପୂଜା କରତେ ଖାଇତେ ହେଲେ ଭଲ୍ ହେତା। ହେଟା ମୁଇଁ ଜାନବାର୍ ଲାଗି ଚାହୁଁଥିଲି। ବେଲେ ତାନେ ଆପଣ କହୁଛନ୍ କି ମା'ଙ୍କର ହିସାବରେ ଯେନ୍ ଲଗନଟା ବାହାରିଛେ, ତାର ଯଦି ଆମେ ଘଣ୍ଟାଟେ ପରେ ଆମେ ପୂଜା ଆରମ୍ଭ କର୍ମା ବେଲେ ପୁରା ଏକଦମ ବଢ଼ିଆ। ନାଇଁ, ପୁରା 45 ମିନିଟ୍, ଏକ୍ଜାକ୍ଟ 45 ମିନିଟ୍ ପରେ। 45 ମିନିଟ୍ ପରେ। ହଁ। ତାର ବେଲେ ସେଟା ପ୍ରକୃତ ଲଗନଟା ହେବା ଆମର ଘରର ଇଷ୍ଟ ଦେବୀ ଲାଗି ଆଉ ଆମର ପରିବାର ଲାଗି। ବାସ୍, ବାସ୍, ବାସ୍। ଇଟା ଏତ୍କି ଜାନବାର୍ ଲାଗି ଆମର ଇଚ୍ଛା ଥିଲା ଦାଦା। ଆଉ ଖାଲି ଲାଷ୍ଟ କଥା କହେମି, ଇଥର ନୂଆଖାଇରେ ଦାଦା ସମଲେଇ ମନ୍ଦିରରେ କାଣା କାଣା କାର୍ଯ୍ୟକ୍ରମ ହଉଛେ, ଆପଣ ମାନେ କିଛି ଆରେଞ୍ଜମେଣ୍ଟ କରିଛନ୍ ତ? ଦେଖୁନ୍, ଗୁଟେ ଜିନିଷ, ଆମର ଏଇଟା ଆମର କ୍ଲବ ଯୁବକ ସଂଘ କରସି ଏଇଟା। ସେ ଯୁବକ ସଂଘର ଯେନ୍ କମିଟିରେ ଅଛନ୍ ମୁଖିଆ, ପ୍ରେସିଡେଣ୍ଟ, ସେକ୍ରେଟାରୀ ହେଲା, କଲଚର ସେକ୍ରେଟାରୀ ହେଲା, ସାଂସ୍କୃତିକ ସମ୍ପାଦକ ଯାହା କହୁଛୁ ଆମେ, ଏମାନେ କାଣା କରସନ୍, ଇ ଯେନ୍ ଆମର ତ ଏମିତି ତ ନୂଆଖାଇ ଦିନ ଏଇଟା ସମ୍ବଲପୁରୀ ଉପରେ ସବୁ ହଉଛେ, କବିତା ପାଠ ସାରିଦେଲେନ, ଆଉ ଏଇଟା ଯେନ୍ ହେବା ଯେନ୍ ନାଚ ଗୀତ ସମ୍ବଲପୁରୀର ହେବା। ତାର୍ ପରେ ପରେ ଇ ଯେନ୍ କାର୍ଯ୍ୟକ୍ରମ ହଉଛେ, ମୁଇଁ ଶୁନିଛେଁ ଏଇଟା 1969ରୁ କାର୍ଯ୍ୟକ୍ରମ କରୁଛନ୍। ମାନେ ଦେଖୁନ୍ ଗୁଟେ ଜିନିଷ, ଇ 1969ରୁ ଯେନ୍ କାର୍ଯ୍ୟକ୍ରମଟା ହଉଛେ, ସମ୍ବଲପୁରୀ ଇ ନୂଆଖାଇ ଭେଟ୍ଟା ହଉଛେ, ସେଥିର୍ଲାଗି ଆମରଟା ନୂଆଖାଇ ଭେଟ୍ ହେ। ବାକି ଜାଗାନ ବୋଲେ କରୁଛନ୍ ଇ ନୂଆଖାଇ କାର୍ଯ୍ୟକ୍ରମଟା, ହେଲେ ତାଙ୍କର ନୂଆଖାଇ ଭେଟ୍ ଘାଟ ହେ। ଯେହେତୁ ଆମରଟା ପହେଲା ବୋଲିକି ଆମରଟା ନୂଆଖାଇ ଭେଟ୍ ହେ, ବାକି ଗୋଟେ ପଛରେ ନୂଆଖାଇ ଭେଟ୍ ଘାଟ ହେ ତାଙ୍କରଟା। ଆଇଥି ମାନେ ମୁଖ୍ୟ ବକ୍ତା ବୋଲିକିରି, ମୁଖ୍ୟ ଅତିଥି ବୋଲିକିରି ଡାକସନ୍ ବି, ନେତା ମନ୍ତ୍ରୀ ମାନଙ୍କୁ ଡାକସନ୍, ତାଙ୍କର ଭାଷଣ ବାଜି ଚଲସି ଇନୁ। ଆଉ ବାକି ଯେନ୍ କାର୍ଯ୍ୟକ୍ରମ ଅଛେ ସମ୍ବଲପୁରୀ କାର୍ଯ୍ୟକ୍ରମ ସେ ଚଲସି ଆଉ। ଠିକ୍ ଅଛେ ଦାଦା, ବହୁତ ବହୁତ ଧନ୍ୟବାଦ। ଆପଣ ବଢ଼ିଆ ଇନଫରମେସନ ଆମର ଜନତାକେ ଦେଲେ, ଶ୍ରୋତା ମାନଙ୍କୁ ଦେଲେ। ଜୟ ମା। ଆଉ ନୂଆଖାଇ ଏଥର ଆମେ ଭାବୁଛୁ ସଭେ ଯାକ ଶୁଭେ ସାଥେ ମାନବେ। ଆଉ ଆଗରୁ ଆମର ଶ୍ରୋତା ମାନଙ୍କୁ ସ୍ୱାଧୀନ ବିଚାର ପରିବାର ତରଫରୁ ଆଉ ଥରେ ନୂଆଖାଇ ଜୁହାର। ଆଉ ଏନ୍ତା ଭାବେ ଆମେ ଆମର୍ ନାନାଦି ମନର୍ କଥା ପଚରଉଥିମା, ଶୁନୁଥିମା, ବୁଝୁଥିମା, ମୋର୍ ମନର୍ କଥା, ତୁମର୍ ମନର୍ କଥା, ସମସ୍ତଙ୍କର ମନର୍ କଥା। ତାର୍ ପରେ ଆମେ କେନ୍ସି ଜିନିଷ୍ର ବିଚାର କର୍ମା, ଯେନ୍ ବିଚାରଟା ସାଧା ବିଚାର ନୁହେଁ, ସ୍ୱାଧୀନ ବିଚାର। ଧନ୍ୟବାଦ। ଜୟ ମା ସମଲେଇ। ଜୟ ମା ସମଲେଇ।